ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ବନାମା ମୁଗ୍ର ରସବରା। ଆମେ ବିରିର ବନଉଛୁଁ, ଝୁନଗାର ବନଉଛୁଁ। ଆରୁ ଆମେ ଥରେ ମୁଗ୍କେ ଏନ୍ତା କରି ରସବରା ବନେଇ ଦେଖମା। ପୁରା ବଢ଼ିଆ ଲାଗ୍ବା ଆର୍ ବଢ଼ିଆ ରସ୍ ବି ଭେଦବା। ଆମେ ଏନ୍ତା ହିସାବେ ବନାମା ବୋଇଲେ, ମୁଇଁ ଇଟା ବତୁରେଇ ଦେଇଥିନ 3-4 ଘଣ୍ଟା ଆଗରୁ, ଚୁଗା ଛାଡ଼ଲାଟା ଇଟା। ତାପରେ ମୁଇଁ ଭଲ୍ କରି ଧୁଇ ଧୁଆ ଦେଇଛେଁ, ପୁରା ସଫା କରି। ଯେନ୍ ଯଦି ଦୁକାନରଟା ଘିନବେ ବେଲେ ବି ହେବା, ଚୁଗା ଛାଡ଼ଲାଟା। ତାପରେ ଏଟାକେ ଆମେ ଜାଲି ଗୁଟେରେ ଛାନିଦେମା, ଯେନ୍ତା ପାଏନ୍ ଟିକେ ବି ନି ରଖମା। ନି ହେଲେ ବାଟଲା ବେଲେ ପୁରା ପତଲା ହେଇଯିବା ବେଲେ ରସବରା ଆମର୍ ଭଲ୍ ନି ହୁଏନ। ତାପରେ ଏଟା ମୁଇଁ ସବୁକେ ଛାନିଦେନି। ତାପରେ ପାଏନ୍ ନିଥ୍ରି ସାରଲା ପରେ ଆମେ ଏଟାକେ ବାଟମା। ଯଦି ପଛେ ଦେଖିକରି ଯଦି ପାଏନ୍ ଟିକିଆ ଦେଇଦେମା ବେଲେ ଚାମଚିଆ ଦେ ଖାଲି ଲାଗ୍ବା। ତାପରେ ଏଟା ମୁଇଁ ସବୁକେ ଦେଇଦେଲି। ଯେନ୍ ଯଦି ଚାହିଁବେ ବେଲେ ରୁପେନ୍ରେ ବି ବାଟିବେ ବେଲେ ଆର୍ ଟିକେ ବଢ଼ିଆ ହେସି ରସବରା। ଏଟା ବର୍ଷା ହଉଥିଲା ଯେ ମୁଇଁ ଗ୍ରାଇଣ୍ଡିଙ୍ଗରେ ବାଟିକରି ଏଟା ମୁଇଁ କରୁଛେଁ। ତାପରେ ଏଟାକେ ମୁଇଁ ବାଟି ଆନି, ଆମେ ପୁରା ଚିକନ୍ କରିକି ବି ନି ବାଟମା, ଟିକେ ଟିକେ ଖାଲି ଖଦଡ଼ିଆ ରଖମା। ଆମେ ଯେନ୍ ସୁଜି ଦାନା ଯେନ୍ତା ଖଦଡ଼ିଆ ହେସି, ଆମେ ହେନ୍ତା ଟାଇପ୍ର ରଖମା। ପୁରା ଅତି ଯଦି ଚିକନ୍ କରିଦେମା ବେଲେ ବି ଭଲ୍ ନି ହୁଏ। ତାପରେ ଏଟାକେ ଦେଖୁନ୍, କେତେ ଟିକେ ଦିଶୁଥିଲା, ଏଟାକେ ଆମେ ପୁରା ଫେଣ୍ଟମା ଯେ ପୁରା 10-15 ମିନିଟ୍ ତକ୍ ଭଲ୍ କରି ଆମେ ଫେଣ୍ଟମା। ଆମେ ଯେତେ ଫେଣ୍ଟମା ହେତ୍କି ଆମର୍ ରସବରା ହେତ୍କି ଉସାସ୍ ହେବା। ତାପରେ ମୁଇଁ ପାଏନ୍ ଟିକେ ବାଇ ଦେଇଦେନି, ଟିକେ ମତେ ଶୁଖା ବାଇ ଲାଗଲା ଯେ ଏଥିଲାଗି ଟିକେ ଫେଣ୍ଟା ବି ନି ଉଠୁଥନ୍ ଯେ ପାଏନ୍ ଅଧା ଚାମଚ ବାଇ ହେବା ମୁଇଁ ଦେଇଦେନି। ତାପରେ ଆମେ ଏକେସ୍କଟି ଆମେ ଫେଣ୍ଟମା। ଯେନ୍ ଯଦି ରୁପେନ୍ରେ କରବେ ବେଲେ ପଥରର ଫେଣ୍ଟବାର୍ ବେଶୀ ନି ପଡ଼େନ, ସାଙ୍ଗେ ସାଙ୍ଗେ ବାଟି ଆନବେ ଆରୁ ଲଗାବେ ବେଲେ ଫେଣ୍ଟବାର୍ ବି ନି ପଡ଼େନ, ତେଲ୍ ମଡ଼େଇ ଦେଇକରି ବାଟି ଯିବେ ଆର୍ ତାପରେ ବନେଇ ପାରବେ। ତାପରେ ଏଟା ମୁଇଁ ଯେତେ ମୁଗ୍ ଦାଏଲ୍ ନେଇଥିନି ଯେ ହେତ୍କି ମୁଇଁ ଏଟା ଚିନି ନେଇଛେଁ। ଯେତେ ଆମେ ମୁଗ୍ ଦାଏଲ୍ ନେଇଥିମା ହେତ୍କି ଆମେ ଚିନି ଦେମା। ମୁଇଁ ଗିନାଥି 1.5 ଗିନା ବାଇ ମୁଗ୍ ଦାଏଲ୍ ବତୁରେଇଥିନି। ତାପରେ ଏଟା ମୁଇଁ 1.5 ଗିନା ଫେର୍ ପାଏନ୍ ଦଉଛେଁ। ଟିକେ 1.5 ଗିନାରୁ କମ୍ ହେବା ଚିନି ଦେଇଛେଁ। ଟିକେ ମୁଇଁ ସାଧାଟା ବନାମି ଫେର୍ ଖାଏ ବୋଲିକରି। ତାପରେ ଏଟା ମୁଇଁ ଟିକେ ଫୁଟଲା ପରେ ଏଟା ଇଲାଚି ଦୁଇ ତିନିଟାକେ ଚୁପି କରି ଦେଇ ଦଉଛେଁ। ତାପରେ ଏଟାକେ ଆମେ ପୁରା ସିରା ବି ନି କର୍ମା, ଟିକେ ଖାଲି ବେଲ୍ ଫୁଟବା ଲାଗି ଦେମା। ତାପରେ ଏଟା ଫେର୍ ପାରେ ମୁଇଁ ଫେଟି ଦଉଛେଁ 5-10 ମିନିଟ୍ ପରେ। ଫେର୍ ପାରେ ଚିନି ରସ ହେଇ ସାରିଲା ପରେ ଆମେ ତେଲ୍ ମଡ଼େଇଥିମା ଆର୍ ସାଙ୍ଗେ ସାଙ୍ଗେ ଆମେ ଫେର୍ ଫେଣ୍ଟି କରି ଲଗାମା ବେଲେ ପୁରା ବଢ଼ିଆ ହେବା। ନାହେଲେ ଫେର୍ ପାରେ ଫେନା ବସିଯିବା। ଦେଖୁନ୍, କେତେ ଉସାସ୍ ହେଲାନ, କେନ୍ତା ପୁରା ବଢ଼ିଆ ହେଇଛେ ଉସାସ୍ ପୁରା। ତାପରେ ଏଇଟା ମୁଇଁ ତେଲ୍ ଟିକେ ମଡ଼େଇ ଦେଇଥିଲି ନ। ଯେନ୍ ଯଦି ଚାହିଁବେ ବେଲେ ପୂଜାରେ ଘିରେ ବି ବନେଇ ପାରବେ। ଅତି ଗରମ ତେଲ୍ରେ ବି ନି ଲଗାମା, ଯଦି ତେଲ୍ ଯଦି ବେଶୀ ଗରମ ହେଇଛେ ବେଲେ ଟିକେ ସ୍ଲୋ କରିଦେବେ ଆର୍ ତାପରେ ଲଗାବେ। ଯଦି ପୁରା ଗରମ ତେଲ୍ରେ ଲଗାମା ବେଲେ ଉପରେ ଉପରେ ଲାଲ୍ ହେଇଯିବା ଆରୁ ଭିତରେ ଟିକେ କଞ୍ଚା ରହିଯିବା, ପିଠଉ ବାଇ ରହିଯିବା। ଆମେ ଗ୍ୟାସ୍କେ ମିଡ଼ିୟମ୍ କରିକରି ଆମେ ଲଗାମା। ଟିକେ ମୋର୍ ହାତେ ରସବରା ଟିକେ ଭଲ୍ ନି ହୁଏ, ଗୋଲ୍ ଗୋଲ୍ ନି ହୁଏ, ଟିକେ ଚେପ୍ଟା ଚେପ୍ଟା ବି ତଥାପି ହେଇଯାଏସି। ନିଜର ପସନ୍ଦ ହିସାବେ ଛୋଟ୍ ବଡ଼୍ ସାଇଜ୍ କରି ପାରବେ। ଛୋଟ୍ ଛୋଟ୍ କରି ଯଦି ବନାବେ ବେଲେ ବି ରସ୍ ବଢ଼ିଆ ଭେଦ୍ସି। ତଥାପି ମୁଇଁ ମିଡ଼ିୟମ୍ ବାଇ କରିଛେଁ। ତାପରେ ଏଟାକେ ଆମେ ଭଲ୍ କରି ଉଲ୍ଟେ ପୁଲ୍ଟେ ଦେମା ବେଲେ ସବୁଆଡ଼େ ଲାଲ୍ ହେବା ଆରୁ ସମାନ ହେବା। ଦେଖୁନ୍, ଏତିକି ଆମେ ଲାଲ୍ କର୍ମା। ଟିକେ ହଲ୍ଦିଆ ବାଇ ହେଲେ ବଢ଼ିଆ ହେସି, ରସବରା ବଢ଼ିଆ ଦିଶସି, ସୁନ୍ଦର ଦିଶସି। ତାପରେ ଏଟାକେ ମୁଇଁ ଝରା ଗୁଟେରେ ଛାନିଦେନି। ଆମେ ଚିନି ରସ୍କେ ଉଷୁମ୍ ଥିଲା ବେଲେ ପକାମା ବେଲେ ବଢ଼ିଆ ହେବା। ଯଦି ଥଣ୍ଡା ହେଇଯାଇଛେ ବେଲେ ଟିକେ ଉଷୁମ୍ କରିଦେବେ ଆର୍ ତାପରେ ପକାବେ। ନହେଲେ ଉଷୁମ୍ ଥିଲା ବେଲେ, ଗରମ୍ ଥିଲା ବେଲେ ସାଙ୍ଗେ ସାଙ୍ଗେ ଉତରି ସାରିଲା ପରେ ଥାଲି ଗୁଟେ ଢାବି ଦେଇଥିବେ। ତାପରେ ଏଟା ମୁଇଁ ଟିକେ ଉଷୁମ୍ କରିଦେଲି ଆରୁ ପକେଇଦେଲି। ଆର୍ ତାପରେ ଏଟା ଟିକେ ଫେର୍ ଘାଣ୍ଟି ଘୁଣ୍ଟା ଦେମା, ଯେନ୍ତା ଚିନି ରସ୍ ଟିକେ ସବୁଆଡ଼େ ଭେଦବା। ତାପରେ ଫେର୍ ପାରେ ଆମେ ଲଗାମା, ଫେର୍ ଫେଟି ଦେମା 2-3 ମିନିଟ୍ ତକ୍ ଟିକେ, ଆରୁ ତାପରେ ଫେର୍ ଲଗାମା। ଯାହାର ପାଖେ ଯଦି ପଥରର ରୁପେନ୍ ଅଛେ ବେଲେ, ରୁପେନ୍ରେ କରବେ ବେଲେ ଆର୍ ଟିକେ ବଢ଼ିଆ ହେବା। ଆର୍ ଯେନ୍ମାନେ ଯଦି ଏନ୍ତା ସାଙ୍ଗେ ସାଙ୍ଗେ ଗ୍ରାଇଣ୍ଡର୍ରେ କରୁଛନ୍ ବେଲେ ବାଟିକରି ଅଧା ଘଣ୍ଟା ପରେ କରବେ ବେଲେ ଭଲ୍ ହେବା। ସାଙ୍ଗେ ସାଙ୍ଗେ ଯଦି ବି କଲେ ବି ଫେନା ଟିକେ ନି ଉଠେ, ଭଲ୍ ନି ହୁଏ। ଅଧା ଘଣ୍ଟା କି ଘଣ୍ଟେ ରଖିଦେବେ ବାଟିକରି, ତାପରେ ବନାବେ। ଆମେ ଘାଣ୍ଟି ଘାଣ୍ଟି ଦଉଥିମା ନା ବେଲେ ବଢ଼ିଆ ହେବା। ପୁରା ଦୁଇ ସାଇଡ଼୍ ଲାଲ୍ ହେବା, ସବୁଆଡ଼େ ଟିକେ ଲାଲ୍ ହେଲା ବାଇ ହେବା। ଆମେ ଏତ୍କିରିଆ ଟିକେ ଲାଲ୍ ରଖମା ବେଲେ ରସବରା ବଢ଼ିଆ ଦିଶବା। ତାପରେ ଏଟା ଫେର୍ ପାରେ ଛାନିଦେନି ଆର୍ ସାଙ୍ଗେ ସାଙ୍ଗେ ଫେର୍ ପାରେ ଆମେ ଚିନି ରସରେ ପକେଇଦେମା। ଆଗରଟାକେ ଟିକେ ତରା କରିଦେନି, ନାଇହେଲେ କାଢ଼ିଦେମା। ଯଦି ରସ୍ ଭେଦି ଗଲାନ ବେଲେ କାଢ଼ିଦେବେ ଆର୍ ଗୁଟେ ଜାଗାରେ, ଆର୍ ତାପରେ ପକାବେ। ତାପରେ ଏଟାକେ ମୁଇଁ କାଢ଼ିଦେଲି ଗୁଟେ ଜାଗାରେ, ଟିକେ କମ୍ ରସ୍ ଅଛେ ବୋଲିକିରି। ତାପରେ ଏଟାକେ ମୁଇଁ କାଢ଼ି ଦେଇ ସାରଲା ପରେ ଫେର୍ ପାରେ ଘାଣ୍ଟି ଘୁଣ୍ଟା ଦେଲି। ଦେଖୁନ୍, ରସ୍ ବି ବଢ଼ିଆ ପୁରା ପିଇଦେଲାନ, ଅଧା ବାଇ ରହିଗଲା। ତାପରେ ଏଟା ମୁଇଁ ଆର୍ ଗୁଟେ ପ୍ରକାର କରବାର୍ ଲାଗି ନେଇଛେଁ। ମୋର୍ ପାଖେ ଖିର୍ସା ଟିକେ ଥିଲା, ମଡ଼ା ପିଠା କରିଥିଲି ଯେ ଟିକେ ଅଗଲି ଗଲାକେ। ଏଟାକେ ମୁଇଁ ଫେର୍ ପାରେ ଗୋଲ୍ ଗୋଲ୍ କରିଦେନି ବାଟି ବାଇ, ଆର୍ ତାପରେ ଟିକେ ଫେର୍ ପାରେ ଲଗଉଛେଁ। ନିଜର ପସନ୍ଦ ହିସାବେ ଲଗେଇ ପାରବେ। ଏଟା ଗୁଟେ କର୍ମା ବେଲେ ଗୁଟେ ପ୍ରକାର ବଢ଼ିଆ। ଯଦି ଚିନି ରସ୍ରେ ନି ପକାବେ ବୋଲେ ସାଧା ବି ଚିନି ଟିକେ ଦେଇଦେବେ, ନେହେଲେ ଆରୁ ବନାବେ, ନେହେଲେ ସାଧା ବନେଇ ସାରଲେ ଗୁର୍‌ରେ ବି ପାଗି ପାରବେ। ମୁଇଁ ଏଟେ ଗୁର୍‌ରେ ପକାମି ବୋଲିକିରି ଭାବୁଥିନି, ପାଗମି ବୋଲିକିରି। ହେଲେ ଟିକେ ବାଇ ଚିନି ରସ୍ ରହେଲାକେ ମୁଇଁ ଏଟା ତଲେ ପଛେ ମୁଇଁ ଏଟା ପକେଇଦେଲି। ତାପରେ ଏତ୍କି ଲାଲ୍ କର୍ମା, ଫେର୍ ପାରେ ଆମେ। ଦେଖୁନ୍, ଚିନି ରସ୍ ପୁରା ପିଦେଇ ସାରଲାନ, ବାକିଟା ଥି ଟିକେ ବାଇ ରହିଛେ। ତାପରେ ଏଟା ମୁଇଁ ଘାଣ୍ଟି ଘୁଣ୍ଟା ଦେନି, ଟିକେ ଟିକେ ଭେଦେଲେ ବି ଭଲ୍ ଲାଗ୍ବାନି ବୋଲିକିରି। ଆମେ ଯେନ୍ ଖିର୍ସାରେ ମିଠା ଦେଇଛୁଁ ଯେ ଚିନି ଦେଇଥିନୁ ବୋଲିକିରି ମିଠା ଅଛେ। ଦେଖୁନ୍, କେନ୍ତା ପୁରା ରସବରା ବଢ଼ିଆ ହେଇଛେ। ଆରୁ ପୁରା ଭେଦଲା ବାଇ ବି ଦିଶୁଛେ, ଦେଖିକରି ଜାନି ପାରୁଥିବେ। ଚିନି ରସ୍ କେନ୍ତା ପୁରା ବଢ଼ିଆ ଭେଦିଛେ। ଦେଖୁନ୍, ଫାଲେ ବି କରିଦେଛେଁ, ଟିକେ ବାଇ ତଥାପି ରହିଯାଇଛେ ଗୁଟିଆ ବାଇ ଟିକେ। ଯଦି ଯେନ୍ମାନେ ଯଦି ବନାବେ ବୋଲେ ରୁପେନ୍ରେ ବାଟିକରି ବନାବେ କି ଯଦି ବାଟିକରି ଗ୍ରାଇଣ୍ଡର୍ରେ କରବେ ବୋଲେ ପୁରା ବଢ଼ିଆ କରି ଫେନବେ ଆର୍ ତାପରେ ଲଗାବେ। ଏଟା ତାପରେ ଏଟା ମୁଇଁ ଖିର୍ସାରଟା, ଏଟା ବେଶୀ ଚିନି ରସ୍ ବି ନି ପିଇନ, ଟିକେ ଶୁଖା ବାଇ ଅଛେ। ଯେନ୍ମାନେ ଯଦି ଚିନି ରସ୍ ଅଧିକା କରି କରି ବି ପକେଇ ପାରବେ ବୋଲେ ଆର୍ ଟିକେ ବଢ଼ିଆ ହେବା। ଦେଖୁନ୍, ମୁଇଁ ଏଟା ଖିର୍ସାରଟା ବି ଫାଲ୍ କରିଦେନି। ଦେଖୁନ୍, କେନ୍ତା ପୁରା ବଢ଼ିଆ ଦିଶୁଛେ ଆମର୍ ରସବରା। ଏନ୍ତାଟା ରସବରା ବନାବେ ଆର୍ ପୂଜାରେ ବି ଲଗେଇ ପାରବେ ଆରାମସେ। ଆରୁ ଭୋଗ ଲଗେଇ ସାରଲା ପରେ ନିଜେ ବି ପ୍ରସାଦ ପେଇ ପାରବେ। ଏଟା ଛେନା ଲଗାଟା ବି କେନ୍ତା ସୁନ୍ଦର ଦିଶୁଛେ। ଏନ୍ତା କରି ଥରେ ବନେଇ ଦେଖିବେ, ଆର୍ ଯଦି ଭଲ୍ ଲାଗବା ବୋଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର, ଜୟ ଜଗନ୍ନାଥ।